ହାଏ ସାଙ୍ଗମାନେ, ସମସ୍ତଙ୍କୁ ନମସ୍କାର। ପ୍ରେରଣା କେନ୍ଦ୍ରରେ କେସ୍ କିପରି ଲେଖିବା, ଆସନ୍ତୁ ଜାଣିବା। ଫାଷ୍ଟ ତ କେସ୍ ନମ୍ବରଟା ନେବେ। ଏଠି ଆପଣଙ୍କର ଯେତେଟା କେସ୍ ଆସିଛି, ସେ ଅନୁସାରେ ସେ କେସ୍ ନମ୍ବର ଦେବେ। ଏଥି ମୁଇଁ 59 ଦଉଛେଁ। ତାରପରେ କେସ୍ ଯେନ୍ ଦିନ ଆପଣମାନେ ଦାଏର କରିବେ, ସେ ତାରିଖଟା ଦେବେ, ଯେନ୍ ତାରିଖନେ ଆପଣ ବି ଦେଇପାରନ୍। ଆର୍ 2 ତାରିଖ 2 ମାସନେ ଗୁଟେ କେସ୍ ଦାଏର ହେଇଥିଲା, ମୁଇଁ ସେ ତାରିଖଟା ଏଠି ଦଉଛେଁ, 2026। ଏଠି ପୃଷ୍ଠା ଦେଇଦେବେ। ତାରପରେ ସେବା ଚାହୁଁଥିବା ମହିଳାଙ୍କ ନାମ, ଯେନ୍ ମହିଳା ଯାହାର ଅସୁବିଧା ହେଇଛି, ଯାହାର ନାଁନେ କେସ୍ ଦାଏର କରୁଛନ୍, ତାର୍ ନାଁଟା ଏଠି ଦେବେ। ଖୋଜାର ଧରୁଆ। ଏଠି ଠିକଣା ଦେବେ, ଯାହା ବି ଠିକଣା ଅଛି ଦେଇଦେବେ। ଗାଁ ନାଁ ଦେଇଦେଲେ, ତାରପରେ ଦେଇଦେବେ ବ୍ଲକର ନାଁ ବା ପଞ୍ଚାୟତର ନାଁ। ଡିଷ୍ଟ୍ରିକ୍ଟର ନାଁ ଦେଇଦେବେ। ତାରପରେ ଆସିଲା ପ୍ରେରଣା କେନ୍ଦ୍ର ପରାମର୍ଶ ନଥିପତ୍ର। ଫାଷ୍ଟ 1 ନମ୍ବର ଆପଣମାନେ ଦେଖିପାରୁଥିବେ, କେସ୍ କିପରି ପଞ୍ଜୀକରଣ ହେଲା, ବ୍ୟକ୍ତିଗତ ହେଲା କିମ୍ବା ମୋବାଇଲ ନେ ହେଲା। ଯଦି ବ୍ୟକ୍ତିଗତ ହେଇଛେ, ବ୍ୟକ୍ତିଗତ ନେ ରାଇଟ୍ ମାରବେ। ଯଦି ମୋବାଇଲ ଦ୍ୱାରା ଫୋନ୍ କରିକିରି କେସ୍ଟା ଦାଏର କରିଛନ୍, ସେଠି ଟିକ୍ ମାରବେ। 2 ନମ୍ବର, ତାରପରେ ଆପଣମାନେ ଦେଖିପାରୁଥିବେ, ସେବା ଚାହୁଁଥିବା ବ୍ୟକ୍ତି ମୋବାଇଲ ନମ୍ବର, ମୋବାଇଲ ନମ୍ବରଟା ଦେବେ, 7875941। ତାରପରେ 3 ନମ୍ବରଟା ଆସୁନ୍ ଦେଖମା, କେସ୍ ପଞ୍ଜୀକରଣ ସମୟ। ସମୟ ଯେତେବେଲେ ଆପଣଙ୍କର କେସ୍ଟା ପଞ୍ଜୀକରଣ କଲେ, ତାର୍ ସମୟ ଦେଇଦେବେ, AM କିମ୍ବା PM ଲେଖିଦେବେ। 4 ନମ୍ବର, ତାରପରେ ଆସୁନ୍ ଦେଖମା, ପ୍ରେରଣା କେନ୍ଦ୍ର କେସ୍କୁ ପଞ୍ଜୀକରଣ କରିବା ବ୍ୟକ୍ତିଙ୍କ ନାମ। ଧରୁନ୍ ଯାହା ନାଁନେ କେସ୍ କରୁଛନ୍, ସେ ନିଜେ ଆସିଥିଲେ ତ ଭଲ୍ କଥା। ଯଦି ନିଜେ ନେଇ ଆସି, ତାର୍ ସାଙ୍ଗେ ଜଣେ ଆସିଛନ୍, ଯିଏ ଧରୁନ୍ ଜଣେ ପଢ଼ା ଲିଖା ଥିବା, ତାକେ ଧରିକିରି ଆଇଥିବା କିମ୍ବା ତାର୍ କେସ୍ଟା ପଞ୍ଜୀକରଣ କରୁଥିବା, କିମ୍ବା ଆଜକାଲି ପ୍ରାୟ CRP ଦିଦିମାନେ ସେମାନଙ୍କର କେସ୍ ପଞ୍ଜୀକରଣ କରୁଛନ୍, ଯିଏ ବି ଅଛି, ଯଦି ସିଏ ଆସିଛେ ତ ତାର୍ ନାଁଟା ଲେଖିଦେବେ। ଯଦି ଅଲଗା ଜଣେ ଆସିଛେ, ତାର୍ ନାଁ, ଯିଏ କେସ୍ ପଞ୍ଜୀକରଣ କରିଛେ, ତାର୍ ନାଁ ଲେଖ୍ବେ। ମୋର୍ ଏଥି ସେ ନିଜେ ଆସିଥିଲା, ସେ ନାଁଟା ଲେଖୁଛେଁ। ଯଦି ଅଲଗା କେହି ଆସିତା କି CRP ଦିଦି କହିଥିତେ ହେଲେ ତାଙ୍କର୍ ନାଁଟା ଲେଖିଥିତି। ଆପଣମାନେ ବୁଝିପାରିଲେ? ମୁଇଁ ସେଇଟା ଲେଖିଦେଲି, ଖୁଜାର ଧରୁଆ। ହେଇଗଲା। ତାରପରେ 5 ନମ୍ବର, ସେବା ଚାହୁଁଥିବା ପୀଡ଼ିତାଙ୍କ ଲିଙ୍ଗ। ଏଠି ପ୍ରାୟ ମହିଳାମାନଙ୍କର କେସ୍ ଦାଏର କରସୁଁ, ସେଥିର୍ଲାଗି ଫିମେଲ୍ ଲେଖିବେ। ପୁରୁଷମାନଙ୍କର କେସ୍ ତ ଆମେ ଦାଏର କରବାର୍ ଏଥି ବିଧି ନିନ। ତାରପରେ 7 ନମ୍ବର ଆସୁନ୍ ଦେଖମା, ସେବା ଚାହୁଁଥିବା ମହିଳାଙ୍କ ସାମାଜିକ ବର୍ଗୀକରଣ। ସେବା ଚାହୁଁଥିବା ସେ ଯଦି ସାଧାରଣ ବର୍ଗ, ଜେନେରାଲ କିମ୍ବା ହରିଜନ କିମ୍ବା ଅନ୍ୟାନ୍ୟ ପଛୁଆ ବର୍ଗ କିମ୍ବା ଆଦିବାସୀ, ଯେନ୍ଟା ଆଏ ସେଥି ଟିକ୍ ମାରବେ ଖାଲି, ଅଧିକା କିଛି କରବାର୍ ନେନ। ତାରପରେ 8 ନମ୍ବରଟା ଦେଖୁନ୍, ସେବା ଚାହୁଁଥିବା ମହିଳାଙ୍କ ଧର୍ମ। ପ୍ରାୟତଃ ଏନ୍ଦି ହିନ୍ଦୁ ଅଛନ୍, ଯଦି ଶିଖ କିମ୍ବା ମୁସଲିମ, ଖ୍ରୀଷ୍ଟିଆନ କି ଅନ୍ୟାନ୍ୟ, ସେ ଜାଗାନେ ଟିକ୍ ମାରବେ। ଏଠି ମୁଁ ହିନ୍ଦୁଠି ଟିକ୍ ମାରଲି। ସେବା ଚାହୁଁଥିବା ମହିଳାଙ୍କ ଅଭିଯୋଗ ବିଷୟ କ'ଣ ଏବଂ ପ୍ରେରଣା କେନ୍ଦ୍ରକୁ କ'ଣ ଆଶା କରନ୍ତି? ଆପଣମାନେ ଏଠି ଡିଟେଲ୍ସ ଲେଖିକେ ଲାଗ୍ବା, ସେ ପ୍ରେରଣା କେନ୍ଦ୍ରକେ କାଏଁଥିର୍ ଲାଗି ଆସିଛି। ମୋର୍ କ୍ଲାଏଣ୍ଟ ଜଣକ ଯିଏ କି କେସ୍ ଦାୟର କରିଛନ୍, ସେ ଘର୍ ଲାଗି PMJAY ପ୍ରଧାନମନ୍ତ୍ରୀ ଆବାସ ଯୋଜନା ଥି ଘର୍ ପାଇବାର୍ ଲାଗି, ଘର ପାଇବାକୁ ଆଶା କରନ୍ତି। ଲେଖିଦେଲି। ତାରପରେ ଆସଲା 10 ନମ୍ବର। ଆପଣମାନେ ଦେଖିପାରୁଥିବେ 10 ନମ୍ବରଟା, କେସ୍ର ପ୍ରକାର ଭେଦ। ସେ କେନ୍ ପ୍ରକାର କେସ୍ ଲାଗି ଆସିଛି। ଆପଣମାନେ ଏଟା ମୋରଟା ଯେନ୍ଟାକି ସରକାରୀ ଯୋଜନା ଏ, ଏଥି ଟିକ୍ ମାରଲି। ଯଦି ଲିଙ୍ଗ ଭିତ୍ତିକ ହିଂସା ହେଇଥିତା, ଧରୁନ୍ ଜଣେ ସ୍ୱାମୀ ସ୍ତ୍ରୀ ଭିତରେ ତାଙ୍କର ହିଂସାତ୍ମକ ଭାବ ହେଇଛେ, ଦୁଇ ଜଣଙ୍କର ଭିତରେ ପଟବାର୍ ନାଇଁ, ସେ ହିଂସାତ୍ମକ କିମ୍ବା ବାଲ୍ୟ ବିବାହ କିମ୍ବା ଭ୍ରୂଣ ଜନିତ କିଛି ବି ଅନ୍ୟାନ୍ୟ ଯଦି କେସ୍ ଅଛି ହେଲେ ଅନ୍ୟାନ୍ୟ ଥି ଲେଖିବେ। ଲିଙ୍ଗ ଭିତ୍ତିକ ହିଂସା ଯଦି ରହିଛି, ଏଥି ଟିକ୍ ମାରବେ। ଲିଙ୍ଗ ଭିତ୍ତିକ ହିଂସାର ବିପଦ ସ୍ତର ନିର୍ଦ୍ଦେଶାବଳୀ ଅନୁଯାୟୀ ଯଦି ଲିଙ୍ଗ ଭିତ୍ତିକ ହିଂସା ରହିଛି, ତାହେଲେ ଅଧିକ, ତା ବିପଦ ସ୍ତରଟା ଅଧିକ, ମଧ୍ୟମ, କମ୍, ନାହିଁ, ଇ ଭିତରେ ଆପଣମାନେ ଲେଖିବେ ଯେନ୍ଟାକି ଆଏ। ମୋର୍ ତ ସରକାରୀ ଯୋଜନା ଆଏ। ଆପଣମାନଙ୍କର ଯଦି ଲିଙ୍ଗ ଭିତ୍ତିକ ହିଂସା ଆସିଛେ, ଏଥି ଅଧିକ, କମ୍, ଯେନ୍ଟା ହେଲେ ଟିକ୍ ଗୁଟେ ମାରବେ। ସେବା ଚାହୁଁଥିବା ମହିଳାଙ୍କୁ କେଉଁ ସହାୟତା ଦିଆଗଲା? ସୂଚନା ବି ଦିଆଗଲା, ପରାମର୍ଶ ଦିଆଗଲା, ରେଫର ବି କରାଗଲା। ତିନିଟା ଯାକର ମାରବେ। କାଁ ହେଲା, ଘର୍ ଲାଗି ସେ ଆପ୍ଲାଏ କରିଛେ, ଯାଇକିରି ଜନସେବା କେନ୍ଦ୍ରନେ ଆପ୍ଲାଏ କରବାର୍ ଲାଗି ସେମାନକେ ନିର୍ଦ୍ଦେଶ ଦିଆହେଇଛେ। ତାରପରେ ରେଫର ବି କରି ଦିଆହେଲା ବ୍ଲକ୍ ଅଫିସକେ, ସୂଚନା ବି ଦିଆହେଲା। ଯଦି କେସ୍ଟିକୁ ରେଫର କରାଗଲା, ତେବେ କେଉଁ ସେବା ପ୍ରଦାନକାରୀ ଅନୁଷ୍ଠାନକୁ ରେଫର କରାଗଲା? ଏଟା ହେଲା, ଫାର୍ଷ୍ଟ ତ ସେ ଘର୍ ଆପ୍ଲାଏ କରବାର୍ ଲାଗି ରେଫର କରି ଦିଆହେଲା, ତାରପରେ ବ୍ଲକ୍ ସ୍ତରୀୟ ଅଫିସକୁ, ବ୍ଲକ୍ ସ୍ତରୀୟ ଅଫିସକୁ ରେଫର କରାଗଲା। ତାରପରେ ସେବା ଚାହୁଁଥିବା ମହିଳା ପ୍ରେରଣା କେନ୍ଦ୍ରର ସେବା ବିଷୟରେ କିପରି ଜାଣିଲେ? ସେ ସେବା ବିଷୟନେ କିପରି ଜାଣଲା, ସେ ବାବଦନେ ଏଟା ଲେଖିବେ। ସ୍ୱୟଂ ସହାୟକ ଗୋଷ୍ଠୀ ଦ୍ୱାରା, ସଭ୍ୟଙ୍କ ଦ୍ୱାରା ଜାଣଲେ କିମ୍ବା ପଞ୍ଚାୟତ ସଭ୍ୟଙ୍କ ଦ୍ୱାରା ଜାଣଲେ କି ପଡ଼ୋଶୀମାନଙ୍କ ଦ୍ୱାରା ଜାଣଲେ କି ବନ୍ଧୁବାନ୍ଧବ, ଯେନ୍ ବିଷୟ ସେମାନେ ଜାଣଲେ ସେ ବାବଦନେ। ପ୍ରାୟତଃ ଆମର୍ CRP, MBK ମାନେ କୁହାକୁହି କରିକିରି ବା SHG ମା ମାନେ ସ୍ୱୟଂ ସହାୟକ ଗୋଷ୍ଠୀ ଦ୍ୱାରା ଜାଣୁଛୁ, ସେଥିର୍ଲାଗି ଏଇଟା ଟିକ୍ ମାରବେ। ତାରପରେ ଯିଏ ଆସିଥିବା କେସ୍ ଦାୟର କରି କିମ୍ବା ସେ ଯଦି ନିଜେ ଆସିଛନ୍, ଏଠି ଦସ୍ତଖତ କରିଦେବେ, କିମ୍ବା ଯଦି ଦସ୍ତଖତ କରି ନାଇଁ ପାରଲେ, ଦସ୍ତଖତ କରିଦେବେ ଏଇ ଜାଗାନେ। କରି ନାଇଁ ପାରଲେ, ଫୋନ୍ ଦ୍ୱାରା ଯଦି ସେମାନେ କେସ୍ଟା ଦାୟର କରିଛନ୍, ଯେତେବେଲେ ଭେଟବେ ସେ ଏଥି ଦସ୍ତଖତ କରାବେ। ତାରପରେ ଆସୁନ୍ ଜାନମା ଫଲୋ ଅପ୍ କେନ୍ତା କରି କରବେ। ଆପଣମାନେ ଯେ କେସ୍ ରେଜିଷ୍ଟର କରିଛନ୍, ଖାଲି ସେତ୍କି କରିଦେଲେ ନି ହଏ, ସେ ଜଣକେ ଫଲୋ ଅପ୍ କରିକେ ଲାଗ୍ବା। ପ୍ରଥମ ଫଲୋ ଅପ୍, ଦ୍ୱିତୀୟ ଫଲୋ ଅପ୍, ତୃତୀୟ ଫଲୋ ଅପ୍, ଚତୁର୍ଥ ଫଲୋ ଅପ୍, ଚାରଟା ଫଲୋ ଅପ୍ କରବାର୍କେ ପଡ଼ବା। ପ୍ରଥମ ଫଲୋ ଅପ୍ ଯେନ୍ ଦିନ କେସ୍ ରେଜିଷ୍ଟର କଲେ ତାର୍ 7 ଦିନ ବାଦ୍ କରବେ। ଆମେ ଯଦି 2 ତାରିଖ କେସ୍ଟା ରେଜିଷ୍ଟର କରୁଛୁଁ ହେଲେ 7 ଦିନ ବାଦ୍ 9 ତାରିଖ ହେବା। 9 ତାରିଖ ଦିନ 2026 ପ୍ରଥମ ଫଲୋ ଅପ୍ କରବା। ତାକେ ଫୋନ୍ କରିକିରି ଆପଣମାନେ ଫଲୋ ଅପ୍ କରିପାରବେ କିମ୍ବା ନିଜେ ଭେଟିକିରି ବି ଫଲୋ ଅପ୍ କରିପାରବେ। CRP, MBK ମାନକେ ପଚରେଇକିରି ବି ଫଲୋ ଅପ୍ କରିପାରବେ। ଯଦି ଫଲୋ ଅପ୍ ନିଆଯାଇଛି ହେଲେ ହଁ ଲେଖବେ, ଯଦି ଫଲୋ ଅପ୍ କରିନି ହେଲେ ନାଇଁ ଲେଖବେ। ତାରପରେ ସେକେଣ୍ଡ ଫଲୋ ଅପ୍ଟା 15 ଦିନ ପରେ। 9 ତାରିଖ ହେଇଛେ। 9 ତାରିଖନୁ 15 ତାରିଖ ମିଶେଇ ଦେଲେ ହେଲା 24 ତାରିଖ। 24, 15 ଦିନ ଛାଡ଼ିକିରି 24/2/2026। ତାରପରେ ଯଦି ଫଲୋ ଅପ୍ କରିଛନ୍ ହେଲେ ହଁ ଲେଖବେ, ଯଦି ନାଇଁ କରି ହେଲେ ନାଇଁ ଲେଖବେ। ତୃତୀୟ ଫଲୋ ଅପ୍ଟା ପୁଣି ଫେର୍ 15 ଦିନ ଛାଡ଼ିକିରି, ଫେର୍ 15 ଦିନ ମିଶେଇ ଦେବେ ତୃତୀୟ ଫଲୋ ଅପ୍, ଆଉ ଏଥି ଲେଖବେ। ତାରପରେ ଗୁଟେ ମାସ ଛାଡ଼ିକିରି, 30 ଦିନ ଛାଡ଼ିକିରି ଚତୁର୍ଥ ଫଲୋ ଅପ୍ ଲେଖବେ ଏଥି। ତାରପରେ ଆସୁନ୍, ପୂର୍ବ ପ୍ରଶ୍ନ ଯଦି ନାହିଁ, ତାହେଲେ ସେବା ଚାହୁଁଥିବା ମହିଳା ନିଜେ କଥା ହେଲେ କି? ଯଦି ହେଲେ ହଁ ଲେଖବେ, ଯଦି କଥା ନାଇଁ ହେଇ ହେଲେ ନାଇଁ ଲେଖବେ। ଏଟା ବି ସେ ମହିଳା ଜଣକ ଯଦି ଫୋନ୍ କଲେ, ଆପଣ ଫଲୋ ଅପ୍ କଲେ, ଯଦି ସେ ଯଦି ନିଜେ କଥା ହେଇଛନ୍, ହଁ କରବେ, ଯଦି ନେଇ ହେଲେ ନେଇ କରବେ। ତାରପରେ ପୂର୍ବ ପ୍ରଶ୍ନ ଯଦି ନାହିଁ, ତାହେଲେ ମହିଳାଙ୍କ ତରଫରୁ ଫୋନ୍ କରିଥିବା ବ୍ୟକ୍ତିଙ୍କ ସହ ତାଙ୍କ ସମ୍ପର୍କ କ'ଣ? ଯଦି ପୂର୍ବ ପ୍ରଶ୍ନ ଯଦି ନାହିଁ, ତାହେଲେ ମହିଳାଙ୍କ ତରଫରୁ ଫୋନ୍ କରିଥିବା ବ୍ୟକ୍ତିଙ୍କ ସହ ତାଙ୍କ ସମ୍ପର୍କ କ'ଣ? ଯଦି ତାର୍ ନାନୀ ବହେନ ହେଇଥିବେ, କିମ୍ବା ସାଙ୍ଗସାଥି ହେଇଥିବେ, କିମ୍ବା ମା ବାପା ହେଇଥିବେ, କିମ୍ବା ବନ୍ଧୁବାନ୍ଧବ ହେଇଥିବେ, ତାର୍ ସହିତ ସମ୍ପର୍କ କାଣା? ଯଦି ଭାଇ, ଭାଇ ଲେଖିଦେବେ। ଯଦି ଅଲଗା କେହି ବି ତାର୍ ସହିତ ଯଦି ସମ୍ପର୍କ କଲେ, ସେ ଫୋନ୍ କଲେ, ତାର୍ ସମ୍ପର୍କ କାଣା ଲେଖିଦେବେ। ଫୋନ୍ କରିଥିବା ବ୍ୟକ୍ତି କ'ଣ କହିଲେ? ଫୋନ୍ ରିସିଭ୍ କଲେ ନାହିଁ, କଲେ ନାହିଁ, କିମ୍ବା ଦ୍ୱିତୀୟ ଫଲୋ ପରେ ସେ ଯଦି କହିଲେ ଆପ୍ଲାଏ କରାଯାଇଛି, ଘର୍ ଲାଗି ଆବେଦନ କରାଯାଇଛି, ଆବେଦନ କରାହୋଇଛି, ଆଗକୁ କିଛି ଜଣା ନାହିଁ। ତୃତୀୟ ଫଲୋ ଅପ୍ ବେଲେ ଯଦି କିଛି ତାର୍ କାମ୍ ନାଇଁ ହେଇ, ଫଲୋ ଅପ୍ ଆପଣ କଲେ, କିଛି ଜଣା ନାହିଁ, ଯଦି ଆଗକୁ କିଛି ଜଣା ନାହିଁ, ଏଇ ଭଳିଆ ଲେଖିଦେବେ। ରେଫର କରାଯାଇଥିବା ସଂସ୍ଥା ସହ ଫଲୋ ଅପ୍ର ତାରିଖ ଏଇଟା। ତାରପରେ ଆପଣମାନେ ଯଦି ସେ ସଂସ୍ଥା, ଧରିନିଅନ୍ ଆପଣ ଘର୍ ଲାଗି କଲେ, ସେ ସଂସ୍ଥା ସହ ଯେତେବେଲେ ଆପଣ ଫଲୋ ଅପ୍ କଲେ, ଅଫିସର ଯୋଗାଯୋଗ କଲେ, ସେଥିର୍ ତାରିଖ ଦେବେ। ବ୍ୟକ୍ତିଗତ କଲେ କି ମୋବାଇଲ ଦ୍ୱାରା କଲେ, ସେଟା ବି ଏଇଟା ଟିକ୍ ମାରବେ। ଏଇଟା ବି ଚାରିଟା ଫଲୋ ଅପ୍ କରି ଲାଗ୍ବା। ଏନ୍ତେ ସବୁ ରହିଛେ। ଯୋଗାଯୋଗ ଫଲୋ ଅପ୍ କରାଗଲା, ସେଇ ବ୍ୟକ୍ତିଙ୍କ ପଦବୀ କ'ଣ, ପଦବୀ ଥି ଲେଖିବେ। ଆମକେ ତ ଏଇଟା କରବାର୍ ଲାଗି ମନା କରିଛନ୍, ନୁହେଁ କରନ୍, ଯେହେତୁ କନଭରଜେନ୍ସ ମିଟିଂଟା ହେଇଛେ, କିନ୍ତୁ ଏଇଟା ଫଲୋ ଅପ୍ କରବାର୍ ଲାଗି କହିନି, କରିକେ ଲାଗ୍ବା। ଏଇଟା ବି ଆପଣମାନେ ଦେଖିପାରୁଥିବେ, ଯାହା ସହ ଫଲୋ ଅପ୍ କରାଗଲା ସେ ବ୍ୟକ୍ତିଙ୍କ ପଦବୀ, ସେ ଯଦି ଯେନ୍ ପଦବୀନ ଅଛନ୍, ସେ ପଦବୀ ଲେଖିବେ। ଧରିଲଉନ୍ ରାସନ କାର୍ଡ଼ ବିଭାଗ ଅଲଗା ରହିଛି କିମ୍ବା ଭତ୍ତାର ଅଲଗା, ଯେନ୍ ବିଭାଗ ସହିତ ଆପଣ ଫଲୋ ଅପ୍ କଲେ ତାର୍ ପଦବୀଟା ଲେଖି ଲାଗ୍ବା। ସଂସ୍ଥା ଦ୍ୱାରା କେଉଁ ସୂଚନା ପରାମର୍ଶ କରାଗଲା? ଧରୁନ୍ ୱେବସାଇଟ୍ ଖୋଲା ନିନ କିମ୍ବା ଆପେ ପଞ୍ଜୀକରଣ ହେଉନାହିଁ କିମ୍ବା ଅନ୍ୟାନ୍ୟ ଯାହା କିଛି ହେଉଛି, ତାହା ଲେଖିବେ। ପ୍ରେରଣା କେନ୍ଦ୍ରର ସମାଧାନ ହେଲା କି? ଯଦି ହେଲା, ଏଥି ଲେଖିବେ ଆପଣମାନେ। ପ୍ରେରଣା କେନ୍ଦ୍ରନେ ଯଦି ସମାଧାନ ହେଲା, ଏଥି ଲେଖିବେ, ଯଦି ନାହିଁ, ନାହିଁ ଲେଖିବେ। କେସ୍ ବନ୍ଦ ହେବାର କାରଣ କ'ଣ? ତାରପରେ ଯେତେବେଲେ କେସ୍ଟା କ୍ଲୋଜ୍ ଅପ୍ କରବେ, ସେ ସଫଳତା ସହିତ ସମାଧାନ ହେଇଗଲା ଯଦି, ଏଠି ଟିକ୍ ମାରବେ। ଯଦି ସରକାରୀ ଯୋଜନା ସରକାର ଦ୍ୱାରା ବନ୍ଦ କରାଯାଇଛି ହେଲେ ଏଠି ଟିକ୍ କରବେ। ପାଳିତ ପରବର୍ତ୍ତୀ ପଦକ୍ଷେପ ନେବାକୁ ପ୍ରସ୍ତୁତ ନୁହନ୍ତି, ଟିକ୍ ମାରବେ। ତାରପରେ ସମାଧାନ ପାଇଁ ସମୁଦାୟ କେତେ ଖର୍ଚ୍ଚ ହେଲା? ସେ ସମାଧାନ ହେଲା ପରେ ଯଦି ସେ କେସ୍ କରି ସାରିଲା ପରେ ତାର କେତେ ଖର୍ଚ୍ଚ ହେଲା, ଏଠି ଲେଖିବେ। ପ୍ରାୟତଃ ସୁଭଦ୍ରା ମାନ ଆସୁଛନ୍, ସୁଭଦ୍ରାର ଏବେ ରେଜିଷ୍ଟର କରବାର୍ ଲାଗି ମନା କରୁଛନ୍। କେସ୍ ସଫଳର ଭାବରେ ବନ୍ଦ ହେବା ଦ୍ୱାରା ମହିଳା ଜଣକ ସମୁଦାୟ କେତେ ଆର୍ଥିକ ଅନୁଦାନ ପାଇଛନ୍ତି? କେତେ ଆର୍ଥିକ ଅନୁଦାନ ପାଇଲେ? ସୁଭଦ୍ରା ଯଦି କେସ୍ ଦାଏର କରିଛୁଁ, ଥରେ ଫଲୋ ଅପ୍ କଲା ପରେ ତାର୍ କେତେ ଖର୍ଚ୍ଚା ହେଲା, ଯଦି ସେ କାଗଜ ପତର ଅଧିକା ଅଛନ୍, ଆରଆଇ ଅମିନ ଲେଖିକିରି ଦେବାର୍ ଲାଗି ପଡ଼ୁଛେ, ସେଥି କେତେ ଖର୍ଚ୍ଚା ହେଲା? ଧରିନିଅ 1000 ଖର୍ଚ୍ଚା ହେଲା, 1000 ଲେଖିବେ। ଆଉ ଯେତେ ଟଙ୍କା ପାଇଲେ, ଧରୁନ୍ 5000 ଟଙ୍କା ପାଇଗଲେ, 5000 ଲେଖିଦେବେ। ଆଉ ତାରପରେ ତାର୍ ଦସ୍ତଖତ କରାବେ, କେସ୍ କ୍ଲୋଜ୍ ଅପ୍ କରା। ତାପରେ ଆପଣମାନକେ ମୋବାଇଲନେ ଆପଣମାନେ ଆପଣଙ୍କର